ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ, ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। ତାଳି ଦେ! ତୋର ବିନା ଧନରେ କାନ୍ଦି କାନ୍ଦି ମରୁଛେ ମୁଇଁ ରାତି। ହଁ, ହଁ। ଆମେ ବି ହେନ୍ତା ଟିକେ ବାସ୍, ଆମେ ବି ଟିକେ ଦେବାକେ ପଡ଼ବା। ଠିକ୍ ଅଛି। ଏ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। ହଁ। जिस दिन तेरी मेरी बात नहीं होती, दिल नहीं गुजरता, रात नहीं होती। ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। ତୋର ବିନା ଧନରେ କାନ୍ଦି କାନ୍ଦି ମରୁଛେ ମୁଇଁ ରାତି। ଆରେ ଫୁଲ ଭାବିଥିଲି କଟା ହେଇଗଲୁ, ନାଇଁ ପାଲି ମୁଇଁ ଜାନି। ତୋର ମାୟା ଜାଲେ ବାନ୍ଧି ଦେଲୁ ମତେ, ହେଉଥିଲି ଘାଟି ସାନି। ଫୁଲ ଭାବିଥିଲି କଟା ହେଇଗଲୁ, ନାଇଁ ପାଲି ମୁଇଁ ଜାନି। ତୋର ମାୟା ଜାଲେ ବାନ୍ଧି ଦେଲୁ ମତେ, ହେଉଥିଲି ଘାଟି ସାନି। କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। କିରିୟା କଲୁ, ଭରସା ଦେଲୁ, ବାଦା କରି ମତେ ମୋହରା ଦେଲୁ। जिस दिन तेरी मेरी बात नहीं होती, दिल नहीं गुजरता, रात नहीं होती। ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। ତୋର ବିନା ଧନରେ କାନ୍ଦି ମରୁଛେ ମୁଇଁ ଦିନ ରାତି। ବେଟା ଗୋ, ତମରଟା ପଡ଼ଲା ତୋରଟା। କାଇଁ ପଡ଼ବା ମାମୁଁ ମୋରଟା? ଆଁ? ପଡ଼ିଗଲା କା ମୋରଟା? ସଖା। ଓ। ତ ମୁଇଁ ଇହାଦେ ଗୁଟେ ପଚରାମି। ହଁ। ସେମାନେ ତ ନାଇଁ ଜାନି ପାରୁଛନ୍। ହଁ। ଯେ ମତେ ପଚରେଇ ଦେଲେ, ହଏ। ମୁଇଁ ଏତେ ବଡ଼ ବିପଦରେ ପଡ଼ିଛେ ବୋଲିକିରି ତାହାକୁ କହିଲେ ବି ମତେ ନାଇଁ ମାନଲେ। ବେଶ, ବେଶ। ତ ମୁଇଁ ବି କଥାଟେ ପଚରାମି। ଠିକ ଅଛି। ସାଧାରଣ କଥାଟେ ପଚରାମି। ହଁ। ଯେନ୍ଟା କି ଦୁନିଆରେ ଚଲୁଛେ। ଠିକ ଅଛି। ହେଟା ପଚରାମି। ଆଗୋ, ଇହାଦେ ଯେ କହେଲ ଯେ କେତେ ଟାଇମ୍ ହେଲାନ ଯିବ କାଏଁ ଯେ ବୋଇଦେଲ, ଆର୍ ଫିର୍ କାଣା ଫିର୍ ପଚରାବ ଦେଖୁଛ ଗୋ ମାମୁଁ? ନାଇଁ ଗୋ, ତୋରଟା ଫିର୍ ମୁଖ। କଥା ବୋଲି ପିଲାଟା କଥା। ଛୋଟମା। ଏ ସଜନୀ ରେ, ସଜନୀ ରେ, ମୋର୍ ଘନ କେଶୀ ଘନ କୁନ୍ତଲା। ସଜନୀ ରେ, ସଜନୀ ରେ, ମୋର୍ ଘନ କେଶୀ ଘନ କୁନ୍ତଲା। ଦୂତୀ ବୋଲି କରି ନାମ କିଏ ଦେଇଥିଲା? ଦୂତୀ ବୋଲି କରି ନାମ କିଏ ଦେଇଥିଲା? କେଉଁ ଦିନ ଜନ୍ମ ହେଲୁ କହିଦେବୁ ବଛଇଲା। ସଜନୀ ରେ, ସଜନୀ ରେ, ମୋର୍ ଘନ କେଶୀ ଘନ କୁନ୍ତଲା। ସଜନୀ ରେ, ମୋର୍ ଘନ କେଶୀ ଘନ କୁନ୍ତଲା। ଆଗୋ କହ ମାତା ପିତା ନାମ, କହ ତୋର ଘଇତାର ନାମ। ୟା ତାର ଘଇତାର ନାମ ବି ଧରବା? ହଁ। ଠିକ କହୁଛନ୍। ଦୂତୀ ତ ବାହାରିଛନ୍। ହଁ। ବେଲେ ତାକର ମାର ନାଁ କେନା, ତାକର ବାପାର ନାଁ କେନା? ହଁ। କେନ୍ ଦିନ ଜନ୍ମ ହେଲେ? ହଁ। ଆର୍ ତାକର ଘଇତାର ନାଁ କେନା? ବେଶ। ଫେର୍ କହୁଥିଲେ ଯେ ମୋର୍ ଛୁଆମାନେ ଅଛନ୍ ବୋଲିକିରି। ହଏ, ହଏ। ଯଦି ବି ତାକର ଛୁଆମାନେ ଅଛନ୍, ହଁ। ହେ ଛୁଆମାନଙ୍କର ନାଁ ବି କହେବେ। ବେଶ। ତାରପରେ ଆର୍ ଗୁଟେ ଜନ୍ମର କଥା ତ କହେବେ। ତାର ସଙ୍ଗେ ସଙ୍ଗେ କେନ୍ ଦିନ ଦୂତୀ କର୍ମ ହେଇଥିଲେ, ହଁ। ତାଙ୍କର କର୍ମ ବି କଥା ଟିକେ କହେବେ। କେନ୍ତା ଲାଗୁଛେ ବଲ୍? କସ୍କଟିଆ କଥା ମାନେ କେ କହୁଛନ୍। ଅସ୍କଟିଆ ନାଇଁ, ସେଟା ବଢ଼ିଆ କଥାଟେ। ବେଲେ ହେ କର୍ମର କଥା ହେଟା ମାନେ ଅସ୍କଟିଆ ହେବା କାଁ? ଆଗୋ କହ ମାତା ପିତାଙ୍କ ନାମ ଗୋ, କହିବୁ ତୋର ଘଇତାର ନାମ ଗୋ, କହିବୁ ତୋର ଘଇତାର ନାମ। ମତେ ବୁଝାଇ କହିବୁ ବରଜବାଲା, ମତେ ବୁଝାଇ କହିବୁ ବରଜବାଲା, ଘନ କେଶୀ ଘନ କୁନ୍ତଲା। ସଖା, ହଁ। କେତେ ମଲ ମଲ ହେସୁରେ କରଡ଼ି, ଦିନେ ହେଇଯିବୁ ବାଉଁଶ। ବାଉଁଶ। ଦିନେ ହେବୁ ତୁଇ ଟୁପଲି ଚାଙ୍ଗରି, ଦିନେ ହେଇଯିବୁ ପାଉଁଶ। ପାଉଁଶ। କଟି ଗୟା ଗୁଟେ ଫୁଟିଛେ ଯେ ତାର କେତେ ମଲ ମଲ। କେତେ ମଲ ମଲ ହଉଛେ। ହେ, ଟିକେ ଟିକେ କରି ବଢ଼ତେ ଯିବା, ଧୀରେ ଧୀରେ କରି ବଉଁଶ ହେବା। ବଉଁଶ ହେଇଯିବା। କିଏ ଗୁଟେ ଯିବାର କାଟି ଆନବା ଟୁଇଁହା। ଆର୍ କିଏ ଯିବା? ମାହାର ମାନେ ତ ଯିବେ, ଆର୍ କିଏ ଯିବା? ଟୁପଲି ଚାଙ୍ଗରି ବନାବା, ଟୁପା ଭୁଗା ବନାବା। ହଁ। କେତେ ଦିନ ବାହାରିବା, ବାହାରିବା, ମାଚିସ୍ ମାରିଦେଲେ ଭଁ କରବା, ପୁଡ଼ି ଯିବା। ଖାର ଯେନ୍ ଠାନଟା ସେ ଠାନ ଗଧା। ମାମୁଁ। ତାମାନେ କାଁ ବୁଝଛନ୍? କାଁ ବୋଇଲେ? କେତେ ମଲ ମଲ ହେସୁରେ କରଡ଼ି ବୁଝଛନ୍। ହଁ। କରଡ଼ି ଯଦି କଅଁଳ ଥିବା ମାମୁଁ, କଚ୍ କଚ୍ ଚାବି ଦେବୁ। ହଁ, ନୁନ୍ ବୁଥା ବି ନି ପଡ଼େ ତ। ନୁନ୍ ବୁଥା ନି ପଡ଼େ। ହଁ। ଆର୍ କାଣା, ଆର୍ କାଁ କସି ଅଛେ, ବୁଢ଼ା ହେଲା। ଯଦି ମାମୁଁ ଟିକେ ଯଦି ରେଠାଲା, ହଁ। ସେଠି କାଣା ବାହାରିବା ମାମୁଁ? ହିର୍ ବାହାରବା, କାଣା ବାହାରବା? ସେ ହିର୍ ଭଲିଆଟା ଏଇ ବାନ୍ଧନ ଭଣେନ ବି ତମେ ନେଇ ସର୍ ପାଇବାର୍ ତାଲେ କେଁ? ଏନ୍ତା ଏନ୍ତା ହିର୍ ମାନେ କେତେଟେ ଗଲାନ ଗୋ, ଖସରେଇ ଦେଇ ସାରନି ନା। ଆରେ କେତେ ଉପହାସ କରୁଛୁ ମତେ, ଏହି କ୍ଷେତ୍ରରେ ଜିଣିବି ତତେ, ହରିଆ ମାଟିରେ ମାଟି ରସିବି, ହଁ। ବେଲ ଦୁଇ ଘଡ଼ିରେ ତତେ ଢିଲିବି, ହେଲେ ପାଚନ ପାଣିରେ ତେଲ ମାରି ମାରି। ଆଁ? ଆରେ ପାଚନ ପାଣିରେ ମୁଇଁ ତେଲ ମାରି ମାରି। ଏଇ! ଆରେ ଛାଲ ଛଡ଼େଇ ଦେବି ତୋର ରେ ମୋହନ, ଛାଲ ଛଡ଼େଇ ଦେବି ତୋର। ମାମୁଁ! ଯେତେ ଦୂତି ନାଇଁ ହେଲେ ବି ବାନ୍ଧନ ଗୋଟେ ଦୂତି।